ଜୁହାର, ଜୟ ଜଗନ୍ନାଥ, ଜୟ ନରସିଂହ ବାବା। ଆଗରୁ ଆପଣମାନେ ଦେଖିଥିଲେ ଯେ ଆମେ ସମସ୍ତେ ଟ୍ରେନ୍ରେ ଇଟା ବସି ଯାଇଥିଲୁନ ଆଉ ଛୁଆମାନେ ସବୁ ମଜା ମସ୍ତି କରୁଛନ୍ ଆଉ ଆମର୍ ଖିଆପିଆ ଚାଲିଥିଲା। ତାପରେ ଇଆଡ଼େ ବାବୁ ଇଟା ଭିଡ଼ିଓ ଟିକେ ଟିକେ ବନେଇ ଦଉଥିଲା, କିଏ କାଣା କାଣା କରୁଛନ୍ ବୋଲି। ଆଉ ଟିକେ ବାହାରର୍ ଦୃଶ୍ୟ ବି ମୋବାଇଲରେ କ୍ୟାପଚର୍ କରାଯାଉଥିଲା, ଯେନ୍ଟାକି ବହୁତ ସୁନ୍ଦର ଲାଗୁଥିଲା। ମହାନଦୀର ପାଣି ଥିଲା। ଆଉ ଇନ ଚାଲଲା ଆମର୍ ଗପସପ, ମାନେ କିଏ କାଣା ଖାଏବେ, କିଏ କାଣା ନାଇଁ, ସେଟା ଆମର୍ କଥାବାର୍ତ୍ତା ଚାଲିଥିଲା। ଆଉ ତାପରେ ଇନ ସେ କହୁଥିଲେ କି ମୁଇଁ ମାଛ ମାଂସ ସବୁ ଖାଏସିଁ ବୋଲିକରି। ଆମେ ଇଟା କଥାବାର୍ତ୍ତା ହେଇ ହେଇ କରି ଇଟା ଚାଲିଛୁଁ ଆମର୍ ଯାତ୍ରାରେ। ଆଉ ଇଟା ହଉଛନ୍ ସାହୁ, ମାନେ ଆମର୍ ସାଙ୍ଗେ ଯେନ୍ ଅଛନ୍, ତାଙ୍କର୍ ଦୁଇ ଝିଅ। ଆଉ ସେ ଇଟା ତୁଲସୀ ମାଲା ଦେଖେଇ କରି କହୁଛନ୍, ମୁଇଁ ତୁଲସୀ ଧାରଣ କରିଛେଁ ଆଣ୍ଟି, ଆଉ ମୁଇଁ ମାଛ ମାଂସ ନେଇ ଖାଏଁ ବୋଲିକରି। ଆଉ ତାଙ୍କର୍ ସାନ୍ ଝିଅ ଯିଏ କି ମୋର୍ ସାଙ୍ଗେ ବସିଥିଲେ, ସେ କହୁଥିଲେ ଯେ ମୁଇଁ ମାଛ ମାଂସ ସବୁ ଖାଏସିଁ ଆଣ୍ଟି। ଆଉ ଇଏ କହୁଥିଲେ ମୁଇଁ କିଛି ନାଇଁ ଖାଏଁ ବୋଲିକରି। ଆଉ ଇଆଡ଼େ ଦେଖୁନ୍, ଇଟା ମହାନଦୀ ପଲେଇ ଆସିଥିଲାନ, ଯେନ୍ ସାଇଡ଼୍ରେ ପାଣି ଯେନ୍ ଥିସି। ଆଉ ଇନ ଅରା ଲାଇଟ୍ ପଡ଼ିକରି ବହୁତ ସୁନ୍ଦର ଦେଖାଯାଉଛି। ଆଉ ଇନ ଆମର୍ ବାବୁ କହୁଥିସି, ଇନ ମୁଇଁ ପହଁରିମି କହିକରି। ତାପରେ ଇଟା ଆମର୍ ଚାଲଲା ମେହେନ୍ଦି ମଖା। ଦେଖୁନ୍ କେତେ ସୁନ୍ଦର ହେଇଛେ ନା? ଟ୍ରେନ୍ରଟା ଆଉ କେନ୍ତା ଦିସ୍ବା, ଯେନ୍ତା ସେନ୍ତା କାଟି ପକେଇଛୁଁ ଆଉ। ତାପରେ ଭୋକ୍ ଲାଗିଥିସି ନ, ସନ୍ଧ୍ୟା ହେଇଯାଏସି ତ ଆମେ ଭୁଜା ଦୁରା ଦୁରା ଖାଇଦେସୁଁ। ତାପରେ ଆମେ ଇଟା ଉତରି ପଡ଼ସୁଁ କୋଲକାତାରେ, ଯେନ୍ଟା କି ବାବୁ କହିଥିଲା। ଆବାଜର ଲାଗି ମୁଇଁ ଭଏସ୍କେ ମ୍ୟୁଟ୍ କରିଦେଇଛେଁ। ତାପରେ ଇଟା ଆମେ ପଲେଇ ଆଇଥିସୁଁ ମେଟ୍ରୋ ଷ୍ଟେସନ୍କେ। ମେଟ୍ରୋ ଷ୍ଟେସନ୍ନ ବହୁତ ଭିଡ଼ ହେଇଥିସି। ଆମେ ତ ଗଲା ବେଲେ ପଲେଇ ଯାଏସୁଁ, ବାକି ଦୌଡ଼ି ଦୌଡ଼ି ଏତେ ଥକା ଲାଗ୍ବା ଭାବି ନି ଥାଇ। ମେଟ୍ରୋ ଟ୍ରେନ୍ ମାନେ ଯାଉଥିସନ୍, ଆଉଥିସନ୍, ଆଉ ଆମେ ଜଗିଥିସୁଁ ଯେ ଆମର୍ ଟ୍ରେନ୍ କେତେବେଲେ ଆସ୍ବା ବୋଲିକରି। ଆଉ ଇନ ଇଟା ସବ୍ ସେ ଗେଟ୍ ନ ଲାଇନ୍ରେ ଇଟା ସବୁ ଠିଆ ହେଇଛନ୍, ଟ୍ରେନ୍ ଆସ୍ଲେ ଚଢ଼୍ମୁ କହିକରି। ଆଉ ତାପରେ ଇଟା ଦେଖୁନ୍, ଟ୍ରେନ୍ ଇଟା ଆସୁଛେ। ଆଉ ଇନ ମୁଇଁ ଭିଡ଼ିଓ ନାଇଁ କରି, ଭିଡ଼ରେ ଯଦି ମୋବାଇଲ୍ ପଡ଼ିଯିବା, ବାଇଚାନ୍ସ ମୋବାଇଲ୍ ପଡ଼ିଗଲା ବେଲେ ଗଲା ରେ ବୁଆ ବୋଲି। ଆଉ ତାପରେ ଇ ଦିନର୍ ଭିଡ଼ିଓ ନାଇଁ କରି ନେକ୍ସଟ ଡେ ପଲେଇ ଆଇଥିସି। ନେକ୍ସଟ ଡେ ଆମେ ଇଟା ପଲେଇ ଆସ୍ଲୁନ। ଯେନ୍ମାନେ ଯାଇଥିବେ ଆଗରୁ ସେମାନେ ଜାନିଥିବେ। ଏଟା ଆମର୍ ବାବୁ ଗୁଟେ ପିଲାଟାକେ ଦେଖଲା, ସେ କାଣା କାଣା କରୁଛେ ବୋଲି। ଆଉ ଆମର୍ ପେପର୍ ନେଇକରି ସେ ସେନ ସେଟା ଯେନ୍ଟା କରବାର୍ କଥା କାଣା ଟିପା ଟିପି କରୁଥିଲା ଆଉ ଦେଖୁଥିଲା ସେ ପେପର୍ ବାହାରବା ବୋଲିକରି। ଦେଖୁନ୍, ଏଟା ବହୁତ ଟାଇମ୍ ଲାଗୁଥିଲା ତାହାକେ ସେଟା କରବାର୍ ଲାଗି। ବାକି ଯେତେବେଲେ ସେଟା ବାହାରଲା ନା, ଯେନ୍ ଖୁସି କହିଲେ ନି ସରେ ରେ ବୁଆ। ସେ ଟିକେ କାଗଜର ଲାଗି ୱେଟ୍ କରିଥିଲୁ, ଏଁଖ୍ ଦେଖେଲେ ଯାକ ସେଟା ହଉଥିଲା। ମାନେ ସେ ନି କହେସନ୍ କେଁ, ମୁହଁକେ ସ୍କାନ୍ କରସି ପରେ ଆଉ ସେ ପେପରଟା ମିଲସି। ଆଉ ଏଟା ଠିଆ ହେଇକରି ଏଟା ଦେଖୁଛେ। ମତେ ଏଟା କହୁଥିଲେ କି ମା, ସାଇଡ୍ ହୁଅ ଟିକେ, ତୁମେ ଆସୁଛ ଯେ ନି ଆବାର୍ କହିକରି। ତାପରେ ଫେର୍ ଆଗକେ ଗଲା, ଆଉ ତାପରେ ଏଇଟା ଫେର୍ ଥରେ ଠିଆ ହେଇକରି ଦେଖଲା କି ସେ ପେପରଟା ବାହାରି ଯାଏସି। ଆଉ ସେଟା ଧରିକରି ଆମେ ଭିତରକେ ପଲେଇ ଯାଏସୁଁ। ତାପରେ ଭିତରେ ଏଇଟା ଫେର୍ ଗୁଟେ ଜାଗାରେ ବୋର୍ଡିଂ ପାସ୍ ବାହାର କରା, କାଣା କି? Boarding passport. Pre boarding pass ବାହାର କରାବାର୍ ଲାଗି ଏଇଟା ଫେର୍ ସେ ଯେନ୍ ଛୋଟ୍ ଚିଟ୍ଟା ମିଲିଥିସି ନା, ସେନ୍କେ ଯାଇକରି ଏଇଟା ନମ୍ବର ଇଟା ଫିରି ମିଲା ହେସି, କାଣା କାଣା କରାହେସି ନ, ସେଟା ତ ମତେ ଜଣା ନାଇଁନ। ବାବୁ ସେଟା କରିଦେଇଥିଲାନ। ଆଉ ସେନୁ ନା ସେ ପେପରଟା ଯେନ୍ ବାହାରବା ଆଉ ସିଟ୍ ନମ୍ବର ବାହାରସି, ସେଟା ଦେଖିକରି ବାବୁର ଖୁସି ଦେଖିଲେ ମୁହଁକେ ଜଣା ପଡୁଛେ, କାଁ ଲାଗି କି ପହିଲା ଥର ଏକା ନା। ତାପରେ ଆମେ ଇଟା ଧରିକରି ବାହାରି ପଡ଼ସୁଁ ସିଆଡ଼େ ବେଗ୍ ଦେବାର୍ ଲାଗି। ଆଉ ଇନୁ ଦେଖୁନ୍, ଇଟା କହେସନ୍ ଯେ ସବୁ ତମର୍ ଇଟା ବେଗ୍ ବସ୍ତାନି ଇନ ରଖ ବୋଲିକରି, ଘଡ଼ି, ଘୁଡ଼ା, ଚାର୍ଜର ଚୁର୍ଜରା, ମୋବାଇଲ୍, ଇୟରବଡ଼, କାଣା କାଣା ସବୁ ଇଟା ରଖିଦେସୁଁ, ବେଗ୍ ବସ୍ତାନି ସବୁ। ଆଉ ସିଆଡ଼େ ଇଟା ନେବାର୍ ଥିସି, ସବୁକେ ସ୍କାନ୍ କରାହେସି। ଆଉ ବେଗ୍ ମାନେ ଇଆଡ଼ୁ ଯିବା ବେଲେ ବାବୁ ଆଘୁ ପଲେଇ ଯାଇଥିସିନ। ତାପରେ ଇଟା ନେକ୍ସଟ ଇଟା ବାହାରି ପଡ଼ିଥିସୁଁ ଆର ସାଇଡ୍, ଆଉ ବେଗ୍ ବୁଗା ସବୁ ନେଇଯାଇଥିସୁନ। ଆଉ ଭିତରେ ଦେଖୁନ୍ କେନ୍ତା ଦେଖାଯାଉଛେ। ପହେଲା ଥର ଆଇଛୁଁ ବେଲେ ବହୁତ୍ ଖୁସ୍ ଲାଗୁଛେ। ଆଉ ଇନ ତ ଯେନ୍ତା ଯେନ୍ତା ଜିନିଷ୍ ଅଛେ ଯେ କହେଲେ କାଣା ଅଛେ, ଦାମ୍ ବି କହେଲେ ନି ସରେନ। ଆଉ ଇନ ସବ୍ ଇଟା ବସିଥିସୁଁ। ଆଉ ଇଟା ଦେଖୁନ୍ ଫଟୋ ମାନେ ମ୍ୟାଡ଼ାମଙ୍କରଟା ଆଉ ମୋରଟା, ତାପରେ ଇଟା ବାବୁରଟା ଆଉ ମୋରଟା। ଆଉ ତାପରେ ବାବୁ କହେସି, "ବାପା, କଫି ପିଇମା।" ତାପରେ ଦୁଇ ବାପୁ ଇଟା କଫି ପିଇସନ୍, ଦୁଇ ବାପୁ ଟିକେ ଟିକେ ପିଉଥିସନ୍। ତାପରେ ଆମର୍ ଗ୍ରୁପର ଇଟା ପହେଲା ଟୁର୍ ଥିସି, ମାନେ ଏରୋପ୍ଲେନରେ ବସବାରଟା, ସେଥିର୍ ଲାଗି ଖୁସ୍ ଥିସୁଁ। ବାବୁର ଇନ ଫିର୍ କେତେଟା ଫଟୋ ସୁଟ୍ ହେସି। ତାପରେ ଆମେ ସେନ ଏକା ଫିର୍ ଟିକେ ବସସୁଁ, କେନ୍ ଲାଗି କି ଲାଇନରେ ଫିର୍ ଯିବାର୍ ଥିସି ବେଲେ ପହେଲା କରି ତ ଜଣା ନି ଥାଇ କିଛି ବେଲେ ଯେନ୍ ଯେନ୍‌କେ ଯାଏତେଲ୍ ଯାଏସୁଁ, ସେ ସେନ ବସତେଲ୍ ଯାଏସୁଁ ଆଉ। ତାପରେ ଇଟା ଆଇଗଲା ବୋର୍ଡିଂ ପାସ୍। ବୋର୍ଡିଂ ପାସ୍ ଧରିକରି ସେନ ଲାଇନରେ ଠିଆ ହେଇଥିସୁଁ। ତାପରେ ଇଟା ଭିତରକେ, ମାନେ ଫ୍ଲାଇଟ୍ ଭିତରକେ ଇଟା ଯାଉଛୁଁ ଦେଖ। ତାପରେ ପଶି ଆସିତି ତ ବାବୁ କହେସି ମୁଇଁ ୱିଣ୍ଡୋ ସିଟ୍‌ରେ ବସ୍ମି ବୋଲିକରି। ଆଉ ସେ ବସ୍ସି, ମୁଇଁ ଇଟା ୱିଣ୍ଡୋକେ ଖୁଲିଦେସି, ମାନେ ଲାଇଟ୍ ଦେଖାଯିବା ବୋଲି। ଆର୍ ବାବୁ କହୁଥିସି କି ମା, ଆମେ ଏନ୍ତା ଭିଡ଼ିଓ କର୍ମା ୟା ସବୁ ଆଏସି ବୋଲିକରି। ତାପରେ ଇଟା ବାବୁ ଇଟା ସେଲ୍ଫି ଗୁଟେ ନେଇଯାଇଥିସି। ତାପରେ ଇନଷ୍ଟ୍ରକ୍ଟର ମାନେ ଯେନ୍ ମାନେ କି କହୁଥିସନ୍ ତମର୍ ସିଟ୍ ତଲେ ଅଛେ, ଇଟା ଏନ୍ତା କରି ପିନ୍ଧିଦେବ ବୋଲିକରି କହୁଥିସନ୍। ଆମର୍ ବାବୁ ଇଟା ମନ୍ ତନ୍ ଦେଇକରି ଶୁନୁଥିସି। ତାପରେ ଦେଖୁନ୍, ଆମର୍ ଉଡ଼ାଜାହାଜ ଉଡ଼ବାରଟା ଆରମ୍ଭ ହେଲା ଇହାଦେ। ଆମର୍ ବାବୁ କାଣା କାଣା କହୁଛେ ଶୁନୁନ୍, ପୁରା ଟୋଟାଲ ଭିଡ଼ିଓରେ ସେ ହିଁ କହିଛେ। ନାଇଁ କହେସି, ବୋଲିକିନା ଦୂରେଇ ଯାଉଛେ ଫ୍ଲାଇଟ୍ ଉଡ଼ବାର୍ ତକ୍। ଆରେ ଏଇଟା ଅପ୍ ଡାଉନ୍ ଅଛି ଏଠି। ଉଡ଼ିଲେ ମାନେ ଡରବୁ। କୋଲକାତାରେ ଉପର ତଳ ହଉଥିଲା, କିଛି ନାଇଁ। मजा आ रहा है। ଆରେ, ମୋର୍ ହାତ ଦୁଖି ଗଲା। ଆରେ, ମୋର୍ ହାତ ଦୁଖି ଗଲା ନା। ଆରେ, ଡୁଅଲ କ୍ୟାମେରା ପରେ। ତୋରଟା ବି ଆଇବା। ଥାଉ, ମୁଇଁ ତୁଇ ଆଇବୁ ଯେ, 200 ନାଇଁ ସେ। ଜୟ ଦେବା। 3000। ମୁଇଁ ବି ଜାଣିଥିଲି ଯେ, ସେଥିର୍ ଲାଗି ତ ଦେଖି ଯାଏସି। 200 ଟଙ୍କାରେ କଫି ନାଇଁ ମିଲବାର, 200 ଟଙ୍କାରେ ସେଲ୍ଫି ଷ୍ଟିକ୍। ଆଣ୍ଡ ତୋରଟା ତୁଇ ଆଇବୁ, ପୁରା ଆଇବୁ ଏଇଟା। ଠିକ୍ ଅଛି ଏଇଟା। ମତେ ବନାଉଛି ନା ବ୍ଲଗ। अभी हम जाने वाले हैं। कृपया ध्यान दीजिए, सभी यात्रियों और बच्चों से निवेदन है कि वो अपनी कुर्सी पर बैठे रहें और कुर्सी की पेटी बांध लें। धन्यवाद। Requesting all passengers and children to remain seated with their seat belt fastened, please. Thank you. ବସ୍, ବାବା, ଟିକେ ଏଇଟା ପଡ଼ିଲା ପରେ ତମେ ଜାନବ କେନ୍ତା ଲାଗ୍ସି। ହସ୍ ଲାଗ୍ସି କି ଡର ଲାଗ୍ସି? ମୋର୍ ଏଇଟା ଭୁକ୍ ଲାଗୁଛି ସତ କହିବି। ମୋର୍ ଭୁକ୍ ଲାଗି ମୋ ପେଟ୍ ବୋଲୁଛି। ପହିଲା ରନୱେରେ ପହିଲା ସ୍ପିଡ୍ ଆଇବା, ତାପରେ ଧୀରେ ଧୀରେ ଏଟା ଉପରେ ଆଇବା, ଉପରେ। ତଲେ ଆଇବା, ସରି। ହଁ, ତଲୁଛେ ଦେଖ। ସେଟା ଯେନ୍ ନା, ଇଟା ଯେନ୍ ବ୍ଲାକ୍ କଲର୍ ତଲୁଛେ। ଧୀରେ ଧୀରେ ଏଟା ପୁରା ତଲୁ ଯାଏସି। When ready, your seats for takeoff. Thank you. ଇଠି ବାପା, ଇଟା ତଲେ ଅକ୍ସିଜେନ୍, ଏଟା ଆମର ଅକ୍ସିଜେନ୍ ଜେନେରେଟର ବି ଥିସି। ଆରେ ଉଡ଼ୁ। ଏ ଉଡ଼ବା କେତେଲେ? ମତେ ଭୁକ୍ ଲାଗିଲା। ହଁ, ୟାଡ଼େ ଟିକେ ଦିଶଲା। अब मजे आएंगे। अब तो और मजा आएगा। पेट में हो रहा है। भूख लग रहा है, भूख। वाओ, फ्लावर गार्डन। ପୁରା। ଏଇ ଦେଖ, ଗଲା, ଗଲା, ଦେଖ, ଯାଉଛି। ଫାଇନାଲି ଆସୁଛେ ରନୱେ। अभी फ्रेंड्स, रनवे आने वाला है। ये देखिए। और वो पेटी बांध लिया है। अभी हम उड़ेंगे। वो साइड है हमारा बाबू, वो नाइस। ଟାଇଗର ଦେଖ, ଏ ଟାଇଗର ଏଇଠି ଲୁଚିଛି। ଭାଇକି ଡାକିଲେ, ଭାଇକି ଡାକିଲେ। ଏ ଦିଦି କେମିତି, ଦିଦି କେମିତି ବସିଛି ଦେଖ। କଣ ହେଲା? ହଉ, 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 ହଉ। ଇହାଦେ ଆଏବା ସ୍ପିଡ୍। କଷ୍ଟ। ଏଟା ସାଧା ରାସ୍ତା ହେ, ଆବାର ଲାଗି। କଞ୍ଚା ରାସ୍ତା। ଫ୍ଲାଇଟ୍ ଆନବାରଟା ଏଟା। ଏଟା ପିଛୁ। ଏଟା ପିଛୁ। ये देख रहे हो, ये तो ये चीज, वो चीज, वो पीछू है। अब तो मजा ही आ जाएगा। आ जाओ, जाएंगे। वन, एंड में। थ्री, ଭ୍ୟୁ। ଭ୍ୟୁ। ଏ ଦେଖ। ଇନୁ ତ ମସ୍ତ, ମୁଇଁ ଥେବି ବେଟା। ନାଇଁ, ନାଇଁ, ଫଟୋ ନାଇଁ ଯାବାର। ओके, ये है व्यू। ମୁଇଁ ଥେବି ବେଲେ ତୋର ହାତ ନିଚେ ବୋଲଛେ। ମତେ ତ ମଜା ଲାଗୁଛେ। କେତେ ଛୋଟ ଲାଗୁଛେ। ଉପରକେ ଯାଉଛି। ସେଟା ବି ଏମିତି। अभी हम जाने वाले क्लाउड्स के पास। क्लाउड से भी ऊपर 30,000 फीट कि 35, उतना फीट में हम जाएंगे और करेंगे मजे। अभी आप लीजिए कोलकाता का कोलकाता का व्यू। व्यू ले लीजिए। कितना छोटा है ना कोलकाता, अभी पता चला ना बे। कितना छोटा लग रहा है। ଯେ ସମକିର ଟାଇବା ଧରି ଦଉଛନ୍ତି, ତୋର ବାପା। ବାପା ନାଇଁ ଆସୁ। ତୋର ବାପା ବି ଆବେ, ହେଲା? ଆରେ ମୁଇଁ ଏମିତି ଦେଖାଉଛେ, ଭ୍ୟୁ ମତେ ଦେଖାବାର ଅଛି ସମସ୍ତଙ୍କୁ। ସମସ୍ତଙ୍କୁ ଦେଖାବାର ଅଛି? ହଁ। ଠିକ୍ ଅଛି। ଦେ, ଦେ। ଆରେ ମୁଇଁ ନେଚରକେ ଦେଖି। ଭଲ ଜାଗା ଅଛି। ଶୁନ, ଶୁନ, ଅବଲା ଶୁନ। ଅଗର ବାନ୍ତି ଲାଗଲେ, ତୁଇ ଏଟାକେ ଦେଖିଲେ, ନାଇଁ କିଛି ହୁଏ। ଧୀରେ ଧୀରେ। ଏ ପୁରା ପଛେ ଥିବ, ତାକେ ଝଟକା ଲାଗବା। अभी हम जाने वाले हैं बहुत ऊपर। धन्यवाद। Request to all passengers to remain seated with their seatbelt fastened. Thank you. ହାତ ଖୋଲା, ଆରେ ଭଗବାନ, ମୋବାଇଲ ପଡ଼ି ଯିବା। ଦେଖ, ଦେଖ, ତାର ହାତ ଖେଲା। ଆରେ, ଆରେ, ତୁଇ ଯେତ୍କିରି ବୋଲବୁ, ହେତ୍କିରି ଦେଖି ଦଉଛେ, ହେଲା? ତଲ୍ ଦେଖ। ବାବୁ, ଛାଡ଼ି ଦେ ତୋର ମାକେ ଟିକେ, ପ୍ଲିଜ୍। ହଁ, ବାସ୍। बादल से भी ऊपर जाएंगे। ଭଲ ଲାଗେ, ଏଇଠି ବହୁତ ସରଫେସ୍ ନା, ଏମିତି ଫ୍ଲାଟ୍। ମତେ କ୍ୟାମେରାରେ ଦିଶୁଛେ। ଦିଶୁଛେ। ଛୋଟ ଛୋଟ ହେଇକି। ସିଧା ନାଇଁ ଉଡ଼ବାର୍ ଟା। ସିଧା ନାଇଁ ହେବାର୍ ଟା। ନାଇଁ, ଇଆଡ଼େ ନାଇଁ ହୁଏ। ଇଆଡ଼େ ନାଇଁ ହୁଏ। ପହଲେ ଏଇଟା 30,000 ଫିଟ୍ ଯିବା, ତାପରେ। ଇଆଡ଼େ ବ୍ଲଡ୍ ଦିଶବା ଷ୍ଟାର୍ଟ ହେଲା ନା। अभी हमारा स्टार्ट नहीं हुआ है। ए, ଦେଖ ନା ରେ ତୋର ବାପା ଚଷମା। ତୋର ମା ବଢ଼ିଆ ସେ ଉଡ଼ଲା। କେନ ଉତରିମୁ ଯେ ନେକ୍ସଟ ଭିଡିଓରେ ଦେଖିବେ।